ସେ ସାମନାରେ ଅଛେ ଆମର ବିନକେ ମାଙ୍କର ମନ୍ଦିର, ଯେନ୍ଟା କି ବହୁତ ସୁନ୍ଦର ଦିଶୁଛେ ଆଜି। କାଏଁ ଯେ ବୋଇଲେ ଆକାଶ ବି ଆଜି ଟିକେ କ୍ଲାଉଡି ଅଛେ, ଆଉ ପାନିରେ ତାର ଛାୟା ପଡୁଛେ। ମାନେ ବହୁତ ଦିନ ପରେ ଏନ୍ତା ଏନ୍ତା ନଜାରା ଦେଖବାର ପଡୁଛେ। ବାକି ଆଜି ପୁରା ବହୁତ ଖୁଶ ଲାଗୁଛେ, ବହୁତ ବଢ଼ିଆ ଦିଶୁଛେ ଆଜି। ଇଏ, ମୋର୍ ଚକ୍କର ଖାଇଯିବା ରେ। ମୋଏ, ମୋଏ। ମୋଏ, ମୋଏ, ମୋଏ। बाय बाय, टाटा, गुड बाय, गया। Hello everyone, most welcome back to my another vlog. ତ ଭାଇମାନେ, କେନ୍ତା ଅଛ? ଆଶା କରୁଛେଁ ସମସ୍ତେ ସୁସ୍ଥ ଥିବ, ମସ୍ତ ଥିବ, ଆଉ ଆମେ ବି ବଢ଼ିଆ ଅଛୁଁ। ତ କାଣା କହିଲେ ଅଛେ ଭାଇ, ଏଇଟା 3 ଦିନ ହେଲାନ ବାଦଲ କରୁଛେ, ଆଉ ଆମର ଗାଁରେ କାଲଠାନୁ ହେଲା ଟିକେ ଟିକେ ବର୍ଷା ହଉଛେ। ଯାହା ଲାଗି ବହୁତ ଲୋକ ହଇରାଣ ହଉଛନ୍। ହଇରାଣ ହଉଛନ୍ ବୋଇଲେ କାଣା କି ଆମର ଗାଁ ବହୁତ ଜାଗାରେ ପେଟା ମାନେ ପଡୁଛେ ଧାନ ମାନେ, ସେଟା ଖାଲି ଟିକେ ଚିନ୍ତା, ବାକି କିଛି ଚିନ୍ତା ନାଇଁ। ଆଉ ସେଟା ତ ପ୍ରକୃତିର ନିୟମ, ସେଟା ବଦଲେଇ ନାଇଁ ହୁଏ, ସେଟା ଦୁସରା କଥା। ବାକି ଚାଲ, ଆଜି ତମକୁ ଦୁଇଟା ଇନସାନକେ ଦେଖାମି, ଯିଏ କି ଆଜିକା ହ୍ୟାଟ୍ରିକ୍ ହେବା, ଆଜିକା 3 ନମ୍ବର ଦିନ ହେବା ନାଇଁ ଗାଧବାର, ବାଦଲ ଲାଗି କହୁଥିଲି। ତମେ ଗାଧି ଯାଉଛ ତ? ଶେଷ ଆଉ ବିକାଶ। ତମେ ଗାଧି ଏ ଦୁଇଟା ଇନସାନକୁ ଆଜି ସକାଲୁ ସକାଲୁ ଚାଲ ଗାଧି ଯିମା, ଚାଲ ଗାଧି ଯିମା ବୋଲି। ତମେ ଗାଧି ଯାଉଛ ତ? ହଁ, ମୁଇଁ ଗାଧି ଯାଉଛି। ପୁରା ସାବିତ୍ରୀ ଉପାସ କରବ? ହଁ, ମୁଇଁ ସାବିତ୍ରୀ ଉପାସ କରମି, ଗାଧି ଯାଉଛି ହେଲା। ବୋଇଲେ ଇ ଦୁଇ ଜଣକୁ ଚାଲ ଗାଧି ଯିମା ବୋଲି କହୁଛେ, ସକାଲୁ ହେଲା କହୁଛେ ହେଲା। ବାକି ନାଇଁ ଯିବାର। ଠିକ୍ ଅଛେ, ନାଇଁ ଯାଅ ହେଲା, ଆମର ବି ଟାଇମ୍ ଆସବା ଭାଇ, ଦେଖେଇ ଦେମୁ ସେଥିରେ। ତ ଫାଇନାଲି ଆମେ ରିକୁ ଭାଇ ଆଉ ପିଣ୍ଟୁ ଭାଇ ସାଙ୍ଗେ ଯିମୁ ଆଉ ଆଜି ବହୁତ ଏନ୍ଜୟ କରମୁ ହେଲା। ତ ହଁ ଭାଇ, ଆଜିର ଭିଡ଼ିଓଟା ବହୁତ ମଜେଦାର ହେବାକେ ଯାଉଛେ, ତ ଭିଡ଼ିଓର ଲାଷ୍ଟ ତକ୍ ଜୁଡ଼ି ରୁହ ଆଉ ଭିଡ଼ିଓକେ ଏନ୍ଜୟ କର। ଭିଡ଼ିଓ ଷ୍ଟାର୍ଟ କରବାର ଆଗରୁ ସମସ୍ତଙ୍କୁ ମୋର ଛୋଟିଆ ରିକ୍ୱେଷ୍ଟ, ଯିଏ ବି ଚ୍ୟାନେଲକେ ପହଲା କରି ଆଇଛ, ପ୍ଲିଜ୍ ଭାଇ, ଭିଡ଼ିଓକେ ଲାଇକ୍ କରିକି ଚ୍ୟାନେଲକେ ସବସ୍କ୍ରାଇବ୍ କରିଦିଅ ଆଉ ତୁମର ଭଲ ପାଇବାର ଆଉ ସପୋର୍ଟ ଦିଅ। ତ ଚାଲ, ବିନା ଟାଇମ୍ ୱେଷ୍ଟ କରି ଭିଡ଼ିଓକେ କଣ୍ଟିନ୍ୟୁ କର୍ମା। ତ ଭାଇ, ଏଇଟା ଆମର ଗାଡ଼ିକେ ବି ଆମର ହୁଡ଼ି ବାବା ବି ବହୁତ ଦିନ ପରେ ବାହାର କଲି ହେଲା, ବହୁତ ଦିନ ପରେ ବାହାର କଲି ବୋଇଲେ ଆଜି ତୁମର ଭାଇ କେନ୍ତା ଗାଡ଼ିକେ କେନ୍ତା ମାନେ କେନ୍ତା ଷ୍ଟଣ୍ଟ ମାରବା ଟିକେ ଦେଖବ ହେଲା, ଯେନ୍ଟା କି ସ୍କିଟ୍ କହେସନ୍ ଇଂଲିଶରେ। ଦେଖ ତମକୁ ଦାଦା, ରିକୁ ଦାଦା ଟିକେ ଦେଖ, ଗାଡ଼ି ଭାଙ୍ଗଲେ ଭାଙ୍ଗବା ହେଲା ଭାଇ, ବାକି ଲାଇକ୍ଟେ କରିଦେବ ଦେଖ। बस, हवा निकल गई। କାଣା କଲେ ଛୁଆ, ବହୁତ ଦିନୁ ଗାଡ଼ି ନାଇଁ ଚଲଉଥାଏ ବୋଇଲେ ଟେକି ଉଲ୍ଟି ହେଇଗଲା ତ ଟେକି ନାଇଁ ପାରିଲି। ସତଟା ସତ ହେ। ଆର୍ ବିକାଶରେ ମତେ ବହୁତ ଖିଜାଲେ ହେଲା। ବାକି ସତଟା କହେବାକେ ଗଲେ ରାଇଡିଂ ଏକା ମୁଇଁ ବିକାଶକୁ ମୁଇଁ ଶିଖେଇଛେଁ। ଶିଖେଇ ମୁଇଁ କେବେ ନା ପଡ଼ବାର୍ ତାଲ୍। ବାକି ସବୁନୁ ବଡ଼ କଥା କାଣା ହେଲା ଜାନିଛ? ଗାଡ଼ି ଟିକେ ବି ସ୍କ୍ରାଚ୍ ନାହିଁ, ସେଥିର୍ଲାଗି ବହୁତ ବଡ଼ ଖୁସିର କଥା। ଖାଲି ଇ ଇଣ୍ଡିକେଟର ଟିକେ ଖାଲି ଲିପି ଯାଇଥିଲା। ଲିପି ନାଇଁ ଯେ, ଭାଙ୍ଗି ଯାଇଛେ। ଟେନସନ୍ ନେବାର ନାଇଁ ଭାଇ, ଗାଡ଼ି ଇନ୍ସୁରାନ୍ସ ଅଛେ ଗାଡ଼ିର। ଚାଲ, ଚାଲ, ଯିମା, ଚାଲ, ଗାଧି ଯିମା, ଚାଲ। ଦେଖ ଆଜି ନୂଆ ଜିନିଷଟେ ରେ ଭାଇ, ଆମର୍ ଗାଁର୍ ଯେନ୍ ଘାଟ୍କେ ଦେଖିଲେ ବି ପୁରା ଖାଲି। ସବୁ ଘାଟ୍ରେ ବାଇ ଚାନ୍ସ ଜଣେ ଦୁଇ ଜଣ ଅଛନ୍, ଏତ୍କି ବେଲା ନାହେଲେ ପୁରା ଫୁଲ୍ ଭିଡ଼ ଥିସନ୍। ଆଉ ଏତ୍କି ବାଦଲ ଥି କିଏ ହେଲେ ଗାଧି ହେବା ଭାଇ ହେଲା। ବାକି ପୁରା ଗୁଟେ କଥା ଜାନି ତ, ଆଜିକା ମ୍ୟାକ୍ସିମମ୍ ଲୋକ୍ ତାର୍ ମାନେ ଆଜି ଗାଧି ନାଇଁ ଥିବେ, ନାଇଁ ଗାଧି କରି ଆଜି କାମ୍ ଚଲେଇ ଦଉଥିବେ। ଖାଲି ଆମେ ଏଟା କଦରି ଆସୁଛୁ। ଆର୍ ଦେଖୁନ୍ ଦେଖୁନ୍ କେତେବେଳେ 11 ବାଜିଲା ଜାନି ନାଇଁ ପାରବା, ଏତେ ତ ବ୍ରଶ୍ ନାଇଁ କରବାର୍ ତେଲ୍। ପାନି ଗୁଟେ ବୁନ୍ଦା ଦିହେଁ ପୁଡୁଛେ, ଆଉ ପାନିକେ ଉତରଲେ ଯେନ୍ତା ଥଣ୍ଡା ଲାଗୁଛେ ଯେ ଅଧାରୁ ପଲେଇ ଯା ନାଇଁ ଗାଧି କରି ଭଳିଆ ଲାଗୁଛେ। ଆସ, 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 ଏକେ ସାଙ୍ଗେ ଆସ। ୱାନ୍, ଟୁ, ଥ୍ରୀ, ଷ୍ଟାର୍ଟ କର, ବଲା। ପାକ୍କେ। ୱାନ୍, ଟୁ, ଥ୍ରୀ, ଷ୍ଟାର୍ଟ। ଟେନସନ୍ ଗଲା ରେ ଭାଇ। ପହଲା ମଗ ଆଉ ପହଲା ବୁଡ଼ା। ଇଟା ଯିଏ ତାର୍ ମାନେ ସାହସ ଚୁଟି ମାନେ ଗାଧି ଦେଲା ନାଇଁ, ଆଉ ସେଟାକେ ଥଣ୍ଡା ନାଇଁ ଲାଗେ। ପହଲା ବୁଡ଼ାଟା ଖାଲି ଡର ଥିସି। ହେଇଗଲା ରେ ଭାଇ। ଫାଇନାଲି ଗାଧି ସାରଲୁ ରେ ଭାଇ, ଡରିକି ହଉ କି ଯେନ୍ତା କରି ହଉ, ନାଇଁ ଗାଧୁ, ନାଇଁ ଗାଧୁ ବୋଲିକରି ବହୁତ ଗାଧି ଦେଇଛୁ। ପୁରା ଗୁଟେ ସାଙ୍ଗେ ତାର୍ ମାନେ 3 ଦିନଟା ଗାଧି ଦେଇଛୁ। ଏତକର୍ ଯେବେ ଖରା କରବା, ତାପରେ ଯାଇ ଗଧା ଗଧି, ନାହେଲେ ଆର୍ ଗଧା ଗଧି ନାଇଁ। ଚାଲ ଦାଦା, ଚାଲ। ଭାଇ, ଇଟା 3-4 ଦିନ ହେଲାନ ଗୁଟେ ଏନ୍ତା ମୌସମ ଆସିଛେ, ନା କେନକେ ବୁଲି ଯାଇ ହଉଛେ, ନା କେନକେ ଯାତ୍ରା ଦେଖି ହଉଛେ, ଖାଲି ଖାଇ ପିଇକିରି ମାନେ ସାଲ୍ ସୁଲି ଉଡ଼ିକିରି ଶୋଇତା ଭଳିଆ ଲାଗୁଛେ। ଆଉ ଦେଖିପାରୁଥିବ, ଇହାଦେ ମାତ୍ର ହେଇଛେ 4, 4 ୟା 4:30 ହେଇଥିବା, ଫେର୍ ବି ଏତେ ଜ୍ୟାକେଟ୍ ଜୁଟା ଲଗେଇକିରି ମାନେ ଆମେ ଏଟା ବୁଲୁଛୁ। ବାକି ଜାଣା ବି ହଉ, ମାନେ ବାଦଲିଆ ପାଗ କରୁଛେ, ମାନେ ତାର ଫାଇଦା ଉଠାମୁ ଯାଉଛୁ ଆଜି ବିକାଶ ଘର ସେ। ଆଜି ପୁରା ଭିନ୍କା ଯିମୁ ଆର୍ ଗରମ ଗରମ ଚାଉଲ ବରା ପୁରା ଯେନ୍ଟା ପୁରା ଛନା ହେଇଥିବା, ନା ଗରମ ଗରମ ଖାଇମୁ ନା ଫୁକି ଫୁକି ଖାଇମୁ ହେନ୍ତାଟା। Hold me close till I get up. Time is barely on our side. I don't wanna waste what's left. The storms we chase are leading us, and love is all we'll ever trust. Yeah, no, I don't wanna waste what's left. And on and on we'll O my god, ଆଜି ନଦୀର ନଜାରା କେନ୍ତା ଭୟଙ୍କର ଅଛେ ଦେଖ, ଦିଲ ଖୁଶ ହେଇଯିବା ରେ ଭାଇ ପୁରା ହେଲା। ମାନେ କି ଅଲଗା ଦୁନିଆକେ ଆଇଲା ଭଳିଆ ଲାଗୁଛେ ଆମର ଲାଗି ବୋଲ ତ। ଅଲଗା ଲୋକ ତ ଭାଇ କେତେ କେତେ ଜାଗା ବୁଲିକିରି ଆସୁଛନ୍, ଆମର ଲାଗି ଇ ଜାଗାଟା ତାର ମାନେ ଗୋଟେ ବହୁତ ବେଷ୍ଟ ଜାଗାଟେ। ଯେତେବେଲେ ସନ୍ଧ୍ୟା ଟାଇମ୍ରେ କେବେ କେବେ ଆସଲେ ମସ୍ତ ଲାଗ୍ସି। ହାଲାକି ପାଏନ୍ ଶୁଖିଗଲାନ, ବାକି ଇହାଦେ ଯେତ୍କି ପାଏନ୍ ଅଛେ, ଇ ଟାଇପ୍ର ତାର ମାନେ ଭୁଜି କରି ଆସବାର୍ ଲାଗି ମସ୍ତ ଲାଗ୍ସି। ତାର ମାନେ ଇ ଜାଗା ମାନକୁ ଭୁଜି କରି ଆସବାର୍ ଲାଗି ପୁରା ଡଙ୍ଗା ଧରିକିରି ଆସବ, ଦୁଇଟା ତିନିଟା ଡଙ୍ଗା ଧରିକି ଆଇବ, ଆଉ ଏଠାନେ ଭୁଜି କରବ ଭାଇ, ପୁରା ବହୁତ ମଜା ଲାଗ୍ସି। ଆଉ ବହୁତ ଜଲ୍ଦି, ବହୁତ ଜଲ୍ଦି ମାନେ ହେନ୍ତା ଗୋଟେ ଭୁଜିଟେ ପ୍ଲାନିଂ ଅଛେ, ଆଉ ନଦୀ ଭିତରକେ ଏକା ଭୁଜି କରି ଆସ୍ମୁ। ଆଉ ଦେଖିପାରୁଥିବ, ସେ ସାମ୍ନାରେ ଅଛେ ଆମର ବିନକେ ମାଙ୍କର ମନ୍ଦିର, ଯେନ୍ଟା କି ବହୁତ ସୁନ୍ଦର ଦିଶୁଛେ ଆଜି। କାଏଁ ଯେ ବୋଇଲେ ଆକାଶ ବି ଆଜି ଟିକେ କ୍ଲାଉଡି ଅଛେ, ଆଉ ପାନିରେ ତାର ଛାୟା ପଡୁଛେ ବୋଲେ ନାଇଁ ଭାଇ, ବହୁତ ଖୁଶ ଲାଗିଯାଉଛେ, ଭୟଙ୍କର ଦିଶୁଛେ ପୁରା, ମସ୍ତ ଲାଗିଗଲା। ମାନେ ବହୁତ ଦିନ ପରେ ଏନ୍ତା ଏନ୍ତା ନଜାରା ଦେଖବାର ପଡୁଛେ। ସବୁବେଲେ ତ ଏନ୍ତା ନାଇଁ ଥାଏ ନା, ଏନ୍ତା ବାଦଲିଆ ମୌସମ ନାଇଁ ଥାଏ, ଏନ୍ତା କ୍ଲାଉଡି ବାଦଲ ନାଇଁ ଥାଏ, ହେଥିର୍ଲାଗି ନଜାରା ଲାଗି। ବାକି ଆଜି ପୁରା ବହୁତ ଖୁଶ ଲାଗୁଛେ, ବହୁତ ବଢ଼ିଆ ଦିଶୁଛେ ଆଜି। ତ ଦେଖିପାରୁଥିବ, ଇଟା ହଉଛେ ଆମର ବିନକାର ଚିଲଡ୍ରେନ୍ ପାର୍କ, ଯେନ୍ଟା କି ଅଛେ ଆମର ବିନକାର ମହାନଦୀର ଖଣି ଖଣି। ଆଉ ବ୍ରିଜ୍‌କେ ବି ଲାଗିକରି ପୁରା ଇନୁ ତାର ବ୍ରିଜ୍‌ର ଭ୍ୟୁ ଭଲ୍ ଦିଶୁଛେ, ଆର୍ ବ୍ରିଜ୍ ଉପରୁ ବି ପାର୍କ ଭଲସେ ଦିଶୁଛେ। ତ ଇଟା ହଉଛେ ଆମର ବିନକାର ଗୁଟେ ଛୁଟିଆ ପାର୍କ। ଭାଇ, ଆଜି ତକ୍ ତାର ମାନେ ବିନକାର ଗୁଟେ ବଡ଼ ପାର୍କ, ଭଲ୍ ପାର୍କ, ମାନେ ବିନକାକେ ଚାହି କରି ହେନ୍ତା ଭଲ୍ ପାର୍କଟେ ନାଇଁ ହବାର୍। ତାହେଲେ ଇଟା ଗୁଟେ ପାର୍କ ଯେନ୍ଟା ଅଛେ, ଛୁଟିଆ ପାର୍କଟେ, ଚିଲଡ୍ରେନ୍ ପାର୍କଟେ। ଆଉ ଗୁଟେ ଆମର ପାବକ୍ଷୟ ଗଲା ବେଲେ ଗୁଟେ ପାର୍କଟେ ଅଛେ, ଯେନ୍ଟା କି ବହୁତ ବଡ଼ ଏରିଆରେ ଅଛେ, ବାକି ସେନେ ହେନ୍ତା କିଛି ଭଲ୍ ସାମାନ ମାନେ ନାଇଁନ, ହେଲା। ଇଠାନେ ଯେତ୍କି ବି ସାମାନ ଅଛେ, କାଫି ଅଛେ ପାର୍କ ଦେଖଲା ବେଲକେ। ତ ଚାଲ ପାର୍କ ଭିତରକେ ଯିମା ଆଉ ତାର ନଜାରାର ମଜା ନେମା। ଫିଲହାଲ ପାର୍କଟା ପୁରା ଖାଲି ଅଛେ, ଆଉ ଲାଗୁଛେ 5 ବଜେ ଆଡ଼େ ଆସବେ, ଶୀତ୍ ମାସ ହେଲାନ, 5 ବଜେ ଆଡ଼େ ଆସବେ। 5 ବି ହେଇଗଲାନ, ହେଲା ଟାଇମ୍ ତ ମୁଇଁ ନାଇଁ ଦେଖବାର୍, ବାକି 5 ବି ବାଜିଗଲାନ। ବାକି ଆଜି କେନ୍ତା ଯେ ପାର୍କ ଖାଲି ଅଛେ, କେନ୍ ଯେ ବାଦଲ କୁହୁଛେ, ହେଥିର୍ଲାଗି ଫେର୍ ଛୁଆମାନେ ନାଇଁ ଆସବାର୍। ଆଉ ବେଶୀ କରି ମ୍ୟାକ୍ସିମମ୍ ଇନକେ ଛୁଆମାନେ ଆସନ୍, ଆଉ ତାଙ୍କର ପ୍ୟାରେଣ୍ଟସ୍ ମାନେ ବି ଆସନ୍, ଆଉ ପିଲାମାନେ ବି ଆସନ୍, ତ ପିଲା ଟୁକେଲ୍ ମାନେ ବି ଆମର ବିନକାର ଆସନ୍। ଆଉ ଦେଖ, ଆମର ସେ ବିକାଶ ଦା କେନ୍ତା ଦୁଲୁଛନ୍, ଆଡଭାନ୍ସ ଯାଇକି କେନ୍ତା ଦୁଲୁଛନ୍, ଦେଖ ଭୂତ ମାନଙ୍କର ଭଲିଆ। ମୋଏ ମୋଏ। ମୋଏ ମୋଏ। ମୋଏ ମୋଏ। So beautiful, so elegant, just looking like a wow. ମୋଏ ମୋଏ। ମୋଏ ମୋଏ। ମୋଏ ମୋଏ। ଆଜି ମାନେ ପାର୍କ କେହି ନାଇଁ ଆସି, କେନ୍ସି ଛୁଆମାନେ ନାଇଁ ଆସି, ତ ଆଜି ଆମର ବଡ଼ ମାନଙ୍କର ଆଜି ରାଜ ଚାଲିଛେ, ତାର ମାନେ ଛୁଟିଆ ମାନେ ଛୁଆମାନଙ୍କର ପାର୍କରେ ଆମେ ଏନ୍ଜୟ କରୁଛୁ। ଓ, ଗୁଟେ ଭିଡିଓଟେ ସୁଟ୍ କର। ଓ। ଚାଲ, ମତେ ଯଦି ଦେଖିପାର। ଆଫ୍ଟର ଏ ଲଙ୍ଗ ଟାଇମ୍ ବାଦ ମାନେ ଛୁଆମାନଙ୍କର ଫିଲିଙ୍ଗସ୍ ଆସୁଛେ ରେ ଭାଇ। ଇନସାନଟା ବସେଇ ଦେଇଛେ ମୁଇଁ ଆର୍ ଇଟା କରି ନାଇଁ ପାରବାର୍। ଦେଖ, ବସନି ମୁଇଁ ବଲ। ଦେଖ, ମୁଇଁ ବସନି, ମୁଇଁ ବିକାଶକେ ଟେକେଇ ଦେଇଛେ, ଦେଖ। ଜୟ ମୋଏ ମୋଏ। ମୋଏ ମୋଏ। ବିକାଶ ଟେକେଇ ଦେଇଛେ, ଦେଖ। ବିକାଶ ମତେ ଆସାନୀରେ ଟେକି ଦଉଛନ୍। କାହିଁ 80 ଆର୍ କାହିଁ 60 ରେ ଭାଇ? 80 ନାଇଁ ତ, କେତେ ଅଛି? 65। ଠକରୁ। ଠକରୁ ଆଜି ନାପି ହେଇଯିମା ବଙ୍ଗାଲ ନିକେ। ବାଂଲାଦେଶ। ଓଇ, 500 ଟଙ୍କା ଦେଇକି ଚଷମା ଆନିଛେ ରେ ଭାଇ, କେନ୍ତା ଦିଶୁଛେ ଦେଖ ପୁରା। ମଏ, ମଏ। ମଏ, ମଏ। ଚଷମା। ଦେଖ ଭାଇ, ଯେତେବେଲେ ମୋବାଇଲ ନାଇଁ ବାହାରିଥାଇ, ତାର ଆଗର ଲାଇଫ୍ ଇଟା, ବୁଝଲ କି ନି? ଯେତେବେଲେ ମୋବାଇଲ ବାହାରଲା ଖାଲି ରିଲ୍। ମଏ, ମଏ। ମୋର୍ ଚକ୍କର ଖାଇଯିବା ରେ। ମୋଏ, ମୋଏ। ମୋଏ। ମୋଏ, ମୋଏ। ଏ। ତ ଗାଇସ୍, ପାର୍କରେ ତ ବହୁତ ଏନ୍ଜୟ କଲୁ। ଏବେ ଚାଉଲ ବରା ଖାଇବାର ଟାଇମ୍ ରେ ଭାଇ। ଯାଉଛୁ, ଗରମ ଗରମ ଚାଉଲ ବରା ଖାଇମୁ ଇହାଦେ। ନା ହତା? ପୁରା ଛାନଲାଟା। ଭାଇ, ଏତ୍କି ବେଲେ ଫେର୍ ଗୁଟେ ଗୁଟେ ଜାଗାରେ ଚାଉଲ ବରା ନାଇଁ ମିଲେ, ଯଦି ଚାଉଲ ବରା ନାଇଁ ମିଲେ, ସବୁ ବରବାଦ ହେଇଯିବା ଫେର୍। ପୁରା ବିନକା ଗୁଟେ ରାଉଣ୍ଡ ମାରିଦେଲୁ ଭାଇ। ଭାଇ, କେନ୍ସି ଜାଗାରେ ଚାଉଲ ବରା ନାଇଁ ମିଲଲା। ଆମର ଖାଇବାର ଇଚ୍ଛା ଥିଲା କି ଠେଲାରେ ଖାଇବାର ଇଚ୍ଛା ଥିଲା, ସେନେ ଗରମ ଗରମଟା ମିଲସି। ତ କେନ୍ସି ନାଇଁ ମିଲଲା। ଇହାଦେ ଆମେ ଖାଇମୁ ଆମର ପାଣିଗ୍ରାହୀ ହୋଟେଲରେ ଖାଇମୁ, ଯେନେ କି ସବୁବେଲେ ଆଭେଲେବଲ୍ ଥିସି ସନ୍ଧ୍ୟା ଟାଇମ୍ରେ ଚାଉଲ ବରା। ତ ଚାଲ, ଚାଉଲ ବରା ଖାଇଦେମୁ ଆମର ପାଣିଗ୍ରାହୀ ହୋଟେଲ। ଓ ଦାଦା, ଚାଉଲ ବରା ଦୁଇ ଜାଗା। ଆରେ ଗରମ ଗରମ ଚାଉଲ ବରା ଦେଖି ବିକାଶରେ ଖୁସ୍ ହେଇଗଲେ ହେଲା। ଆସୁନ୍ ଆରେ କେନ୍ତା ଖାଇଦେବେ। ଆଜି ଫାର୍ଷ୍ଟ ଟାଇମ୍ ତାର୍ ମାନେ ବିକାଶ ଘରନୁ ମୁଇଁ ଆଗ ଖାଇଲି ହେଲା, ନାହେଲେ ସବୁବେଲେ ମୁଇଁ ଯେତେ ଥର ବି ବିକାଶ ଘର ସାଙ୍ଗେ ଖାଏସି, ସବୁବେଲେ ବିକାଶ ଫାର୍ଷ୍ଟ ଖାଏସନ୍, ସବୁନୁ ଜଲ୍ଦି ସରାସନ୍। ଆଜି ତାକୁ ଟିକେ ଭଲ୍ ଲାଗ୍ବା, ଟିକେ ଖାଇବାର୍ ଲେଟ୍ ହେଲା, ନାହେଲେ ପୁରା ବହୁତ ଫାର୍ଷ୍ଟ ଖାଏସନ୍ ଭାଇ ହେଲା। ତ ଫାଇନାଲି ବୁଲାବୁଲି ବି ସରିଗଲା, ଖାନା ପିନା ବି ସରିଗଲା, ବହୁତ ଭଲ୍ ବି ଲାଗଲା। ତ ଆଉ କାଣା କହେମି ଭାଇ, ଯଦି ଭିଡ଼ିଓ ଭଲ୍ ଲାଗିଥିବା ତ ଭିଡ଼ିଓକେ ଲାଇକ୍ କରିବି, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ, ଆଉ ତୁମର ଭଲ୍ ପାଇବାର ଆଉ ସପୋର୍ଟ ଦେବ। ତ ଆଜି ଲାଗି ଏତ୍କି, ବହୁତ ଜଲ୍ଦି ମିଲମା ଆଉ ଗୁଟେ ପ୍ୟାରା ସା ବ୍ଲଗ୍ରେ। तब तक के लिए ବାଏ ବାଏ, ଜୟ ହିନ୍ଦ, ବନ୍ଦେ ମାତରମ୍।